ଚେତ୍ ବାବୁ, ଚିଲକେ ମିନାପିଆ, ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର୍ ନମସ୍କାର। ଭାଇମାନେ, ଆଜ୍ ଗୁଟେ ଇଟା ମୁଇଁ ନୂଆ ବ୍ଲଗ୍ ନେଇକରି ଆଇଛେଁ, ନୂଆ ଭିଡିଓ ନେଇକରି ଆଇଛେଁ। ଦେଖିପାରୁଥିବ, ଗୁଟେ ଛୋଟ୍ ଚଢ଼େଇଟେ ବସିଛେ। ସମସ୍ତେ ଭାବୁଥିବ ଯେ ଏ ଚଢ଼େଇଟା ତ ଆମେ ଦେଖିଛୁଁ, ଇ ଚଢ଼େଇଥି କାଣା ଅଛେ ଏନ୍ତା କିଛି ବୋଲିକରି ଭାବୁଥିବ। ଲେକିନ୍ ଗୁଟେ ଆଜ୍ ଇ ଚଢ଼େଇର ଗୁଟେ ଷ୍ଟୋରି କହୁଛେଁ ଭାଇମାନେ। ମୁଇଁ 3 ଦିନ 4 ଦିନ ହେଲାନ ଗୁଟେ ଜାଗା ନେକେ ଯାଉଥିଲି ଜଙ୍ଗଲକେ। 3 ଦିନ ଆଗରୁ ମୁଇଁ ଚଢ଼େଇକେ ଦେଖଲି ଯେ ହେଇନେନ, ହେନ୍ତି ପଡ଼ିଛେ। ଆଜ୍ ଆସିକରି ମୁଇଁ ଦେଖଲି ଯେ ପୁରା ଭୁକେ ସୁସେ ପୁରା ଇଏ ହେଇଯାଇଛେ, ଆଉ ଆଖେ ପାଖେ ତାର୍ ମା ବି ନିନ। ତଲେ ଏନ୍ତା ରାଞ୍ଜଟେ ଥିଲା, ହେ ରାଞ୍ଜ ଉପରେ ବସିଛେ। ଆଉ ମୁଇଁ ହେ ଚଢ଼େଇକେ ଧରିକରି ଆନଲି। ଭାଇମାନେ, ଇ ଭିଡିଓକେ ପୁରା ଦେଖବ ଲାଷ୍ଟ ଯାକର୍। ମୁଇଁ ଇ ଷ୍ଟୋରିଟା କାଏଁଥିର୍ ଲାଗି ବନଉଛେଁ, ଇଟା ଗୁଟେ ସୋସିଆଲ ମିଡିଆରେ ଛାଡ଼ବାର୍ କାରଣଟା କି ସମସ୍ତେ ଟିକେ ଜାନୁନ୍। ଛୋଟ୍ଟେ ଚଢ଼େଇ ଏ ଯେ କାଁ ହେଲା, ତାକେ ବି ପୁରା ଜିଇଁବାର୍ ଅଧିକାର ଅଛେ, ତାର୍ ମା ସାଙ୍ଗେ ଭେଟ୍ କରାବାର୍, ତାର୍ ମା ନେକେ ନେବାର୍। ମତେ ହେନ୍ତା ଲାଗଲା ଯେ ମତେ ଇ ଡାକୁଛେ ବୋଲିକିରି, ହେନ୍ତା ଲାଗଲା ତାର୍, ହେଥିର୍ ଲାଗି ମୁଇଁ ଇ ଚଢ଼େଇକେ ଧରଲି। ପହଲା ତ 5-10 ମିନିଟ୍ ଇଆଡ଼େ ସିଆଡ଼େ ଦେଖଲି, ଆଖେ ପାଖେ କେନ୍ସି ଚଢ଼େଇର ଆୱାଜ୍ ନି ଶୁନଲି। ତାରପରେ ତାକେ ଗୁଟେ ଗଛେ ବସେଇଦେଲି। ବସାଲା ପରେ କିଛି ଅଧା ଘଣ୍ଟା ଘଣ୍ଟେ ପରେ ତାର୍ ମା ଆଏଲା। ମତେ ଏତେ ଖୁସ୍ ଲାଗଲା ଭାଇମାନେ। ଇ ଭିଡିଓ ବନାବାର୍ ମୋର୍ ମେନ୍ କାରଣଟା ହଉଛେ, ପଶୁ ପକ୍ଷୀ ଯିଏ ବି ହଉନ୍ ଭାଇମାନେ, ମୋର୍ ଗୁଟେ ରିକ୍ୱେଷ୍ଟ ସମସ୍ତଙ୍କୁ, ଯେନେ ବି ଯଦି ଆମେ ଦେଖଲାଁ କେନ୍ସି ପଶୁ ହଉ କି ପକ୍ଷୀ ହଉ ଯଦି ବସିଛେ ବା ତାର୍ ମା ନିନ, ତାର୍ ବୁଆ ନିନ, ଯଦି ହେନ୍ତେ ଆକାରେ ବସିଛେ ହେନେ ବେଲେ ଆମେ ତାକୁ ହେଲ୍ପ କରୁଁ। ଟିକେ ଜଷ୍ଟ ହେଲ୍ପ ଲାଗି ତାର୍ ମା ଆଏଲା, ତାର୍ ମା ଦୁଇଟା ଆସ୍ଲେ, କେତେ ବଢ଼ିଆ ତାକେ ସେ ଛୁଆକେ ଖାଏବାରଟା ବି ଆନିଦେଲେ, ଖୁଆଲେ ତାକେ। ମତେ ଏତେ ଦେଖିକିରି ଏତେ ଖୁସ୍ ଲାଗଲା ଭାଇମାନେ। ସତେ ଯେନ୍ତା କି ଆଜ୍ ଇ ଚଢ଼େଇକେ ତାର୍ ମା ନେକେ ନେଇକିରି ମତେ ଏତେ ଖୁସ୍ ଲାଗଲା। ଖୁସିର୍ କାରଣଟା ହେଲା କି ଯାହା ହଉ, ଗୁଟେ ନିରୀହ ପକ୍ଷୀଟେ ତାର୍ ମାକେ ପାଏଲା, ଆଉ ମାକେ ପାଏଲା ପରେ ଏତେ ଖୁସି ହେଲା। ଗୁଟେ ମନ୍ ଭିତରେ ଗୁଟେ ଇ ଭିଡିଓକେ ବନାବାର୍ ମୋର୍ ଜାଗୃତ ହେଲା କି କେନ୍ତା ଲୋକକୁ ଇ ମେସେଜଟା ପହୁଞ୍ଚାମି। ଦେଖ ଭାଇ, ଆମେ ଦେଖୁନ୍, ଲୋକ୍ କୁକୁଡ଼ା ମାଂସ କେତେ କେତେ ପ୍ରକାର ଘିନିକରି ଖାଉଛୁଁ, କାଟିକରି ଖାଉଛୁଁ, ଲେକିନ୍ ଗୁଟେ ନିରୀହ ପକ୍ଷୀଟେ ତାର୍ ମାକେ ପାଏଲା, ଗୁଟେ ଜୀବନଟେ ବଚଲା, ସେ ତାର୍ ଆନନ୍ଦଟା ମୁଇଁ ଆଜ୍ ନିଜେ ଫିଲ୍ କରିପାରୁଛେଁ ଭାଇମାନେ, କି ମତେ କେନ୍ତା ଲାଗୁଛେ। ମତେ ଏତେ ଭଲ୍ ଲାଗୁଛେ କି ନିଜକେ ପୁରା ମନ୍ ପୁରା ଏତେ ପୁରା ଶାନ୍ତ ଲାଗୁଛେ ଆଉ ବହୁତ ଖୁସି ଲାଗୁଛେ। ତ ଇ ମେସେଜଟା ଲୋକମାନଙ୍କର୍ ନିକେ ଯିବାର୍ ଜରୁରୀ ଏ ଭାଇ। ଛୋଟ୍ ନୁ ଛୋଟ୍ ଯେତେ ବି ପଶୁ ପକ୍ଷୀ ହଉନ୍, ଯେନେ ବି ଦେଖମା, ଆମେ ତାଙ୍କୁ ଟିକେ କିଛି ନା କିଛି ଟିକେ ହେଲ୍ପ କରୁଁ। ଇଟା ସମସ୍ତଙ୍କର୍ ଲାଗି ଗୁଟେ ବଡ଼୍ ଜ୍ଞାନ୍ ଏ। ମୋର୍ ମନେ ମନେ ଭାବଲି କି ଯାହା ହଉ, ଗୁଟେ ଲୋକ୍ ଗୁଟେ ଜାନି ପାରୁନ୍ କି ଛୋଟ୍ ମେସେଜ୍ ହଉ, ଲେକିନ୍ ଛୋଟ୍ ଜୀବ ହଉ କି କେନ୍ସିଟା ବି ହଉ, ପଶୁ ପକ୍ଷୀ ହଉ, ସେ ତାକେ ବଚାବାର୍ ଆମର୍ କର୍ତ୍ତବ୍ୟ ଏ। ଯେହେତୁ ଆମେ ଗୁଟେ ଦେଖ, ମନୁଷ୍ୟ ଗୁଟେ ହଉଛେ ଏନ୍ତା ଜୀବ ଯେ ସବୁ ଜୀବମାନଙ୍କର୍ନୁ ଶ୍ରେଷ୍ଠ ଏ। ଯଦି ଆମେ ଏତ୍କି ଟିକେ ଭାବି ନି ପାର୍ମା କି କେନ୍ସି ପଶୁ ପକ୍ଷୀକୁ ଆମେ ଯଦି ବଚେଇ ନି ପାର୍ମା, ଯେନ୍ଟା କି ଆମର୍ ହାତେ ଅଛେ ପୁରା, ଆମେ ସବୁ ଚାହେଁଲେ କିଛି ବି କରିପାର୍ମା। ଏତ୍କି ଟିକେ ଯଦି ଆମେ ସମସ୍ତଙ୍କର୍ ମନରେ ଦୟା ଭାବନା ଆସ୍ବା, ଇ ଭିଡିଓକେ ନେଇକରି ମୁଇଁ ଆଜ୍ ବନେଇଛେଁ। ଆଉ ଇ ଭିଡିଓଟାକେ ଆପଣମାନେ କେନ୍ତା ଲାଗୁଛେ ଆପଣଙ୍କୁ, ଆପଣ ଦେଖିପାରୁଥିବେ। ଇ ପକ୍ଷୀ ତାର୍ ମାକେ ବି ଦେଖେଇଛେଁ। ଛୋଟ୍ କ୍ୟାମେରା, ଛୋଟ୍ ମୋବାଇଲ୍ ଏ, ଏତେ କ୍ଲିୟର୍ ନାଇଁ ଆସ୍ବାର୍, ଲେକିନ୍ ମୁଇଁ ମୋର୍ ଭାବନାକେ ଲୋକର୍ ନିକେ ଦେଖାବାର୍ ଚାହୁଁଛେଁ ମୋର୍ କ୍ୟାମେରା ଦ୍ୱାରା କି କେତେ ବଢ଼ିଆ ମୁଇଁ ନିଜେ ଦେଖେଇଛେଁ, ହାତେ ଧରିକିରି ଛୁଆକେ ନେଇଛେଁ, ସେ ପକ୍ଷୀକେ ନେଇଛେଁ, ଗଛେ ବସେଇଛେଁ। ଇ ମେସେଜଟା ସମସ୍ତଙ୍କର୍ ନିକେ ଯାଉ ଯେ କେନ୍ସି ପଶୁ ପକ୍ଷୀର ଜୀବନଟା କମ୍ ନୁହେଁ। ଯେତେ ଛୋଟ୍ ପଶୁ ପକ୍ଷୀ ହେଲେ ବି ସମସ୍ତଙ୍କର୍ ଜୀବନଟା ସମାନ ଏ। ହେଥିର୍ ଲାଗି ଭାଇମାନେ, ମୁଇଁ ଆଉ ଥରେ ରିକ୍ୱେଷ୍ଟ କରୁଛେଁ ସମସ୍ତଙ୍କୁ କି ଇ ମେସେଜଟାକେ ସମସ୍ତେ ଦେଖୁନ୍ ଆଉ ସମସ୍ତଙ୍କୁ ଜଣଉନ୍ ଯେ ଇ ବିଷୟଟା କାଣା ଏ ବୋଲିକିରି। ଏନ୍ତେ ହି ସବୁବେଲେ ମୋର୍ ଭିଡିଓକେ ଦେଖୁଥନ୍, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କରବାଟା ନି ଭୁଲବେ। ସମସ୍ତଙ୍କୁ ଧନ୍ୟବାଦ।